ସାରା ମାର୍କେଟ ଖୁଜଲେ ବି ଏତେ ନୂଆ ନୂଆ ପ୍ୟାଟର୍ନରେ ସପ୍ଟା ଡିଜାଇନ ଆପଣମାନେ ଆଉ କାହିଁ ବି ପାଇ ନା ପାରନ୍। ପୁରା ଲେଟେଷ୍ଟ କଲେକ୍ସନ, ମାନେ ୟୁନିକ୍ ଡିଜାଇନ ଉପରେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡରରେ ଫିର ଷ୍ଟାର ସପ୍ଟା। ବେଷ୍ଟ କଲେକ୍ସନ ପୁରା। ସବୁ ସପ୍ଟା ଡିଜାଇନ ମାନେ ଅଲଗା ଅଲଗା ପ୍ୟାଟର୍ନ ଥି ଅଛେ। ଇହାଦେ ଇ କଲେକ୍ସନ ବହୁତ ଚାଲୁଛେ। ଯାହାକେ ସପ୍ଟାର କଲେକ୍ସନ ଦରକାର, ଆପଣମାନେ ଥରେ ଅମୃତା ମେହେରଙ୍କର ଘରକେ ଭିଜିଟ କରୁନ୍। ଏବେ ତ ଆମର ଭିଡିଓ ଫେସବୁକରେ ବି ଆସିଗଲାନ, ଫେସବୁକ ଆଉ ଇନଷ୍ଟାରେ ଆପଣମାନେ ଯାଇକରି ଦେଖିପାରବେ। ଇ ଶାଢୀ ସବୁବେଲେ ଡିମାଣ୍ଡରେ। ହାତୀ ଘୋଡା ଅଛେ, କେତେ ବଡ ହାତୀ ଅଛେ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ସାଇରାମ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ନିକେ। ଆଜି ଆମେ କେନ୍ ଟାଇପର ଶାଢୀ ଦେଖମା ନାନୀ? ଆଜି ଆମେ ବିହାଘରିଆ ଲାଗି ପୁରା 700 ନୁ ଦେଖମା 12,000 ତକ୍। 700 ରୁ ନେଇକରି 12,000 ତକ୍ ପୁରା ଦେଖମା। ହେନ୍ତା ତ ବିହାଘରିଆ ସେଟଅପ୍ ପୁରା ଅଛେ ଆମର ପାଖେ। ଦେଖାଲେ ସବୁ ଭିଡିଓ ଲମ୍ବା ହେଇଯିବା, ସେଥିଲାଗି ଆମେ 700 ନୁ ଦେଖାମା। ହଁ, ଦେଖୁନ୍, ଫାର୍ଷ୍ଟ କଲେକ୍ସନ 700 ର ଆସିଗଲା। ଦେଖୁନ୍, 700 ର। ଏଇଟା 700 ଟଙ୍କାରେ। ହଁ। ଦେଖୁନ୍, 700 ରେ, ଆଉ ତାର କଲର ଅପସନ ମାନେ ବି ମିଲି ଯାଏସି, ନାଇଁ କେଁ? ଦେଖୁନ୍ ଏଇଟା। ଦେଖୁନ୍, ଏଇଟା ତାର ବଡି ସାଇଡ। ଏଇଟା ହଉଛି ବଡି, ଆଉ ଏଇଟା ହଉଛି ତାର ଆଞ୍ଚଲଟା। ମାତ୍ର 700 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ତାର କଲର ଅପସନ ମାନେ ମିଲିଯିବା। ଏଇଟା ସବୁ କଲର ଅପସନ ରେ ଆସି ଯାଉଛି। ହଁ। ଦେଖୁନ୍, ବିହାଘରିଆ ଲାଗି କମ୍ ଯୁଡ଼ା ଯୁଡ଼ା ବି ମିଲିଯିବା। ଏଇଟା ବ୍ୟବହାର ଦେବା ଲାଗି ବଢିଆ ଅଛେ ନେ? ହଁ। ଯେ ସମ୍ବଲପୁରୀରେ ବ୍ୟବହାର ଦେମି ଭାବୁଛନ୍, ଏଇଟା ବହୁତ ବଢିଆ କଲେକ୍ସନ ମାନେ ଅଛେ, କମ୍ କମ୍ ପ୍ରାଇସ ରେ। ଇହାଦେ ଆମେ 1100 ର ଦେଖମା। 1100 ଟଙ୍କାରେ। ଦେଖୁନ୍, ଏଇଟା ତାର ବଡି ସାଇଡ। ଏଇଟା ତାର ଆଞ୍ଚଲ। ଏଇଟା ହଉଛେ ତାର ଆଞ୍ଚଲ ସାଇଡଟା। ତାର ବି କଲର ଅପସନ ମିଲିଯିବା। ଏଇଟା 1100 ଟଙ୍କା। ଏଇଟା 1100। 3000 ଭିତରେ ସବୁ ଶାଢୀରେ ସିପିଂ ଲାଗିଯିବା। କେତେ ଟଙ୍କା ଲାଗୁଛେ ସିପିଂ ଚାର୍ଜ? ଜାଗା ଜାନିକି। ହଁ। ଏଇଟା ଦେଖୁନ୍। ଦେଖୁନ୍, ଏଇଟା 1100। 1100 ଟଙ୍କାରେ ସବୁ କଲର ଅପସନ। ଆଉ କେତେ ଦିନରେ ପହଞ୍ଚି ଯାଉଛେ? 3 ଦିନରୁ 4 ଦିନ ଭିତରେ ଓଡ଼ିଶା ଭିତରେ, ଆଉ ଓଡ଼ିଶା ବାହାରେ 5 ଦିନରୁ 7 ଦିନ। ଦେଖୁନ୍, ଏଇଟା ତାର ସବୁ କଲର ଅପସନ ମାନେ। ଏଇଟା କଲର ଅପସନ ସବୁ ଆସି ଯାଉଛେ। 1100। ମାତ୍ର 1100 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ବି 1100 ନା? 1100। ଇହାଦେ ଆମେ 1200 ର ଦେଖମା। ଏଇଟା ଗୋଟେ। ଏଇଟା ତାର ଆଞ୍ଚଲ। ଏଇଟା ତାର ବଡି ସାଇଡ। ପୁରା ବଡି ଯାକେ ଏମିତି ହିଁ ରହିବା। ଏଇଟା 1200। 1200। ଦେଖୁନ୍ ତାର କଲର ଅପସନ। ଦେଖୁନ୍, ଏ ସବୁ ଲମ୍ବା ଚଉଡ଼ା 12 ହାତ ହେବା ନା? ପୁରା 12 ହାତ। ତାର ବାଦ ଏଇଟା ଗୋଟେ ଦେଖମା। ଦେଖୁନ୍। ତାର କଲର ଅପସନ। ଏଇଟା କଲର ଅପସନ ରେ ସବୁ ଆସି ଯାଉଛେ। ମାତ୍ର 1200 ଟଙ୍କାରେ ଦେଖୁନ୍, କେତେ ସାରା କଲର ଅଛେ। ଏଇଟା ଗୋଟେ ଆଇସାର ଲାଗି ବି ଏଇଟା ଆପଣ ମାନେ ନେଇ ପାରବେ ଦେଖୁନ୍। ଦେଖୁନ୍। ମାତ୍ର 1200 ଟଙ୍କାରେ। ଇହାଦେ ଆମେ 1400 ରେ ଦେଖମା ମାଛ ଧଡ଼ି, ଏଥିରେ ବ୍ଲାଉଜ ପିସ୍ ପାଇଯିବେ। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ, ଏଇଟା ଦେଖୁନ୍ ତାର ଆଞ୍ଚଲ। ଏଇଟା ତାର ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ତାର ବଡି ଯାକି। ଆମର ସବସ୍କ୍ରାଇବର ମାନେ କହୁଥିଲେ ହଲ୍‌ଦି ଶାଢୀ ଦେଖମା, ଇଏ ସମ୍ବଲପୁରୀ ଉପରେ ହଲ୍‌ଦି ଶାଢୀ ଦେଖମା ବୋଲି, ଏଇଟା ଦେଖୁନ୍ ଆସିଗଲା ହଲ୍‌ଦି ଶାଢୀ ଗୋଟେ। ତାର କଲର ଅପସନ। ଏଇଟା ସବୁ 1400। 1400। ଦେଖୁନ୍, 1400 ଟଙ୍କାରେ ସବୁ। ସିପିଂ ଲାଗିଯିବା। ଏଇଟା ସବୁ ସିପିଂ ଚାର୍ଜ ଲାଗିଯିବା, ଏଇଟା 1400 ଟଙ୍କାରେ। ଇହାଦେ ଆମେ 1700 ର ଦେଖମା। 1700, ଯେନ୍ଟା କି ସବୁବେଲେ ଡିମାଣ୍ଡ ରେ ଅଛେ। ଏଇଟା ବହୁତ ଲୋକ ପସନ୍ଦ ବି କରୁଛନ୍ ନାଇଁ? ହଁ, ଇ ଶାଢୀ ସବୁବେଲେ ଡିମାଣ୍ଡ ରେ। ଦେଖୁନ୍ ତାର ଆଞ୍ଚଲ। ଆଉ ଏଇଟା ବଡି ସାଇଡ ର ୱାର୍କ। ଫୁଲ ବଡିଟା ମାତ୍ର 1700 ଟଙ୍କା। 1700। ଏଇଟା ଦେଖୁନ୍ ତାର colour option. Colour option. Body design ଟିକେ ଟିକେ ଚେଞ୍ଜ ହଉଛେ ନାଇଁ କେଁ? ହଁ, ବଡି ଡିଜାଇନ, କଲର ସବୁ ଅଲଗା ଅଲଗା। ଟିକେ ଟିକେ ଚେଞ୍ଜ ହଉଛେ, ଆଉ ବର୍ଡର ଟା ସେମ୍ ରହୁଛେ ସବୁଥି ଦେଖୁନ୍। ଆଉ ଏଇଟା ସବୁ 1700 ଟଙ୍କାରେ। ଏଇଟା ସବୁ 1700 ଟଙ୍କା ରେଞ୍ଜ ରେ ଆସିଯିବ। ଏଇଟା ଗୋଟେ ନୂଆ ଅପସନ ଟେ ଅଛି ଦେଖୁନ୍। ଦେଖୁନ୍, 1700। ଇହାଦେ ଆମେ 1800 ର ଦେଖମା। ବର୍ଡର ବାଲା। ବର୍ଡର ବାଲା। ଦେଖୁନ୍। ଏଇଟା ସାଇନିଂ ପ୍ୟାଟର୍ନ ଅଛି ନା? ହଁ। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଉ ଏଇଟା ଫୁଲ ବଡିଟା ଦେଖିଦେମା। ଏଇଟା ମାତ୍ର 1800। 1800 ଟଙ୍କାରେ। ଏଇଟା ଦେଖୁନ୍ ତାର କଲର ଅପସନ। ଆରେ କଲର ଅପସନ ରେ ଆସି ଯାଉଛେ ସିମେଣ୍ଟ କଲର ରେ, ଏଇଟା ଆସିଗଲା ଗ୍ରୀନ କଲର ରେ, ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ଗ୍ରୀନ ଅଛି, ବାକି ଡିଜାଇନ ଟା ଅଲଗା ଅଛି। ଟିକେ ମେହେନ୍ଦି ଟାଇପ ର ଅଛି। ହଁ। ଏଇଟା ବକ୍ସ ପ୍ୟାଟର୍ନ ଉପରେ। ହଁ, ଏଇଟା ବକ୍ସ ପ୍ୟାଟର୍ନ ଉପରେ 1900। 1900 ଟଙ୍କାରେ ଦେଖୁନ୍। ଦେଖୁନ୍ ତାର ଆଞ୍ଚଲ। ରନିଂ ଆଞ୍ଚଲ ଦଉଛେ ନା? ହଁ। ଏଇଟା ହଉଛେ ତାର ବଡି ସାଇଡ। ଫୁଲ ବଡିଟା ଦେଖୁନ୍। 1900 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ତାର କଲର ଅପସନ। ଏଇଟା ଗୋଟେ କଲର ଅପସନ ରେ। ତାର ବାଦ ଏଇଟା ଦେଖମା, ଦେଖୁନ୍, ଗ୍ରେ କଲର ରେ ଆସିଗଲା, ଅରେଞ୍ଜ, ଗ୍ରେ, ପର୍ପଲ, ସବୁ କଲର ଅଲଗା ଅଲଗା ଅଛି। ମେହେନ୍ଦି କଲର ସବୁ ଆସି ଯାଉଛେ ଦେଖୁନ୍। ଯାହାକେ ଯେନ୍ଟା ଦରକାର ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍। ଆଉ ଏତେ ବଢିଆ ବଢିଆ କଲେକ୍ସନ ଆଜି ଆସିଛେ, ଭିଡିଓ କେ ବିନା ସ୍କିପ୍ କରି ଖାଲି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍। ଏଇଟା ଗୋଟେ ଆସିଗଲା। ସବୁ 1900 ରେଞ୍ଜ ରେ। 1900 ଟଙ୍କାରେ ସବୁ ଆସି ଯାଉଛେ। ଇହାଦେ ଆମେ ଡବଲ ଧଡ଼ି ଗୋଟେ ଦେଖମା 1800 ରେଞ୍ଜ ରେ। 1800 ରେ ଡବଲ ବର୍ଡର। ହଁ। ଦେଖୁନ୍, ଏଇଟା ଗୋଟେ କେତେ ସୁନ୍ଦର ଲାଗୁଛେ, ମାତ୍ର 1800 ଟଙ୍କାରେ। ଦେଖୁନ୍, ତାର କେତେ ଚଉଡ଼ା ବର୍ଡର ବି ରହୁଛେ। ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲଟା ଏଇଟା ସପ୍ଟା ଡିଜାଇନ ଆସି ସପ୍ଟା ଡିଜାଇନ ହେବା। ବଡିରେ ବି ସପ୍ଟା। ହଁ। ଏଇଟା 1800। ଏଇଟା 1800 ଟଙ୍କା। ତାର କଲର ଅପସନ ରେ ବି ଗୁଟେ ଆସିଯିବା। ଦୁଇଟା କଲର ଖାଲି। ଦୁଇଟା କଲର। ଗୁଟେ ଏଇଟା ଗ୍ରୀନ, ଏଇଟା ଅଛେ ସ୍କାଏ। ରାମା ଗ୍ରୀନ ଆଉ ଗ୍ରୀନ ଅଛେ, ଆଉ ଗୁଟେ ପିଙ୍କ ଆଉ ରେଡ ଅଛେ। 2000 ର ଦେଖମା। ଦେଖୁନ୍। ହରିଣ ଡିଜାଇନ ଉପରେ। ହରିଣ ଡିଜାଇନ। ତାର ବଡି ସାଇଡ ରେ ୱାର୍କ ରେ ବି ହରିଣ। ହଁ। ତାର ଆଞ୍ଚଲ ଦେଖମା। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 2000। 2000 ଟଙ୍କାରେ। ଏଇଟା 2600 ରେଞ୍ଜ ରେ। ଏଇଟା ସବୁ 3000 ଭିତରଟା ନା? 3000 ଭିତରଟା। ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସେ? ଦେଖୁନ୍, ଯେନ୍ଥିରେ ବ୍ଲାଉଜ ପିସ୍ ଆସବା କହିଦେମା, ଏଇଟା 2600 ଟଙ୍କାରେ। ତାର ବାଦ ଏଇଟା ଗୁଟେ ଦେଖୁନ୍। ଏଇଟା 2700। ଏଇଟା? 2700। 2700 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ। ହଁ। ରାମା ଗ୍ରୀନ ରେ କଫିର କମ୍ବିନେସନ ଅଛେ। ଆଉ ତାର 2600। ଏଇଟା ଫୁଲ ବଡିଟା 2600 ଟଙ୍କା। 2600। ଏଇଟା ଗୋଟେ କଲେକ୍ସନ ଦେଖୁନ୍, ସପ୍ଟା ଡିଜାଇନ ଆସି ଯାଉଛେ ଏଥିରେ। ହଁ, ଏଇଟା 2800। 2800 ଟଙ୍କା। ହଁ। ଦେଖୁନ୍, 2800 ଟଙ୍କାରେ ଆଜି କେତେ ସାରା କଲେକ୍ସନ ଅଛି ଦେଖୁନ୍। ଆଉ ଏବେ ତ ଆମର ଭିଡିଓ ଫେସବୁକ ରେ ବି ଆସିଗଲାନ, ଫେସବୁକ ଆଉ ଇନଷ୍ଟାରେ ଆପଣ ମାନେ ଯାଇକରି ଦେଖିପାରବେ। 2800। ଏଇଟା 2800 ଟଙ୍କା। ହଁ। ଫେସବୁକ ଇନଷ୍ଟାରେ ବି ବହୁତ ସୁନ୍ଦର ସୁନ୍ଦର ଭିଡିଓ ମାନେ ଆସି ଯାଇଛେ। ତାର ବାଦ ଏଇଟା ଗୋଟେ ଦେଖମା, ଦେଖୁନ୍ ଏଇଟା। ଦେଖୁନ୍, ସାଇନିଂ ରେ ଦେଖମା। 2800। ଏଇଟା ବି 2800 ଟଙ୍କା। ହଁ। ନେକ୍ସଟ କଲେକ୍ସନ ଆସିଗଲା ଦେଖୁନ୍। 3000। ଏଇଟା ସପ୍ଟା ଡିଜାଇନ ଉପରେ ନା? ସପ୍ଟା ଡିଜାଇନ ଅଛି, 3000। 3000 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଗୋଟେ ଦେଖମା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା କଲର୍ସ ଡିଜାଇନ ରେ ଅଛେ। ସେମ୍ 3000 ରେଞ୍ଜ ରେ ପାଇଯିବେ। ସେମ୍ 3000 ଟଙ୍କାରେ? ହଁ। ଦେଖୁନ୍। ଏଇଟା ଗୋଟେ ଡବଲ ବର୍ଡର ଦେଖମା। ହଁ। 3000 ରେ। ଏଇଟା ବି 3000 ଟଙ୍କାରେ ଆପଣମାନଙ୍କୁ ମିଳିଯିବା ଡବଲ ବର୍ଡର ଟେ ଦେଖୁନ୍। ଦେଖୁନ୍, 3000। ଏଇଟା ଗୋଟେ କଲେକ୍ସନ ଆସିଗଲା ତାର ବାଦ। ଏଇଟା ଅଛି ହାଫ ସପ୍ଟାରେ। ହାଫ ସପ୍ଟାରେ ଅଛି। ଏଇଟା ବି 3000। ଏଇଟା ବି 3000 ଟଙ୍କା। କଲର ବି ଡବଲ ବର୍ଡର, 3000। ଏଇଟା ବି 3000। ଦେଖୁନ୍, ଏଇ କଲର ମାନେ ଆଗୁ ହାଇ ପ୍ରାଇସ ରେ ଆସେ ନାଇଁ? ହଁ। ଏବେ କମ କମ ପ୍ରାଇସ ରେ ବି କଲର ମାନେ ଦେଇ ଦଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। 3000। 3000 ଟଙ୍କା। ଡବଲ ବର୍ଡର 3000। ଦେଖୁନ୍, ସବୁ ହାଇ ପ୍ରାଇସ ର ଶାଢ଼ୀ ଏନ୍ତା ଲାଗୁଛେ। ବାକି ପ୍ରାଇସ କେତେ କମ ଅଛି ଦେଖୁନ୍। ଡବଲ ବର୍ଡର ହେଲେ ବି ବହୁତ କମ କମ ପ୍ରାଇସ ରେ ମିଳିଯିବା। ଏଇଟା 3000। ଏଇଟା କଲର ଅପସନ ରେ ଆସି ଯାଉଛି। ହଁ। ଆଉ ଏଥିରେ ବ୍ଲାଉଜ ପିସ୍ ମାନେ ନା ଆସେ? ନାଇଁ ଆସେ। ଏକ୍ସଟ୍ରା ବ୍ଲାଉଜ ପିସ୍ କଲେ ମିଳିଯିବା। ଏଇଟା ଦେଖୁନ୍, ପିଙ୍କ କଲର। 3300। 3300 ଟଙ୍କା ଦେଖୁନ୍। ତାର ବାଦ ଦେଖି ଏଇଟା ବି ପିଙ୍କ ରେ ଆଉ ଗୋଟେ ଡିଜାଇନ। ହେଇ 3300 ରେଞ୍ଜ ରେ। ସେମ୍ 3300? ହଁ। ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ। ଆପଣ ମାନେ ଯଦି ଖୋଜୁଛନ୍ ବେଷ୍ଟ କଲେକ୍ସନ କମ କମ ପ୍ରାଇସ ରେ, ଆପଣ ମାନେ ଥରେ ଅମୃତା ମେହେରଙ୍କର ଘରକେ ଭିଜିଟ କରୁନ୍। ଇନୁ ବଢ଼ିଆ ବଢ଼ିଆ କଲେକ୍ସନ ଆପଣଙ୍କୁ ମିଳିଯିବା। 3100। 3100 ଟଙ୍କା। ଏଇଟା ଷ୍ଟାର ଡିଜାଇନ ବି ଆସି ଯାଉଛି। ଷ୍ଟାର ଡିଜାଇନ ଆଉଛେ। ଏଇଟା ସପ୍ଟା ଡିଜାଇନ ଆସିଯିବା ଦେଖୁନ୍। ହଁ। କେତେ ସୁନ୍ଦର ସୁନ୍ଦର ଫୁଲ ଫଟୋ ମାଗବେ, ତାଙ୍କୁ ଫୁଲ ଫଟୋ ଦେଇ ଦିଆ ହେବା। ଆଞ୍ଚଲର ବି ଆସିଯିବା। 3300, ହଁ। 3300 ଟଙ୍କା। ଦେଖୁନ୍, ଆଜିର ଶାଢ଼ୀର କଲେକ୍ସନ ଦେଖୁନ୍। ଏଇଟା 3200। ଏଇଟା 3200 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏତେ ବଡ଼ ସପ୍ଟା ଡିଜାଇନ ପାଟ ଧଡ଼ିରେ ହେଇଛେ। 3500। 3500 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍। ତାର ବାଦ ଦେଖିଦେମା। ଏଇଟା ଗୋଟେ ଏଇଟା ମୟୂର ଡିଜାଇନ ରେ ହେଇଛେ। ମୟୂର ପୁଚ୍ଛ ଉପରେ। 3300। ମୟୂର ଡିଜାଇନ ଉପରେ। ଏଇଟା? 3300। 3300 ଟଙ୍କା। ନେକ୍ସଟ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ବି ଦେଖୁନ୍, ସପ୍ଟା ଡିଜାଇନ ରେ ହେଇଛେ। ଆଜି କେତେ ସାରା କଲେକ୍ସନ ଅଛି ଦେଖୁନ୍। ଏଇଟା 3400। 3400 ଟଙ୍କାରେ। ଭିଡିଓରେ ତ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସିଯାଇଛି। ଏଇଟା ଗୋଟେ ବି ଦେଖମା। ଦେଖୁନ୍, 3400। ଏଇଟା ମୟୂର ଡିଜାଇନ ଅଛି ନାଇଁ? ମୟୂର ଡିଜାଇନ ଅଛି, ସପ୍ଟା ଡିଜାଇନ ଅଛି। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ଦେଖୁନ୍, 3400। ଆଉ ଏଇ ଟାଇମ ରେ କଲେକ୍ସନ ବହୁତ ଚାଲୁଛେ ନା? ଇହାଦେ ଏଇ କଲେକ୍ସନ ବହୁତ ଚାଲୁଛେ। ଦେଖୁନ୍, ସବୁ ଡିଜାଇନ, ସବୁ ପ୍ୟାଟର୍ନ ଅଲଗା ଅଲଗା। ଦେଖୁନ୍। ଏଇଟା ପ୍ରାଇସ୍ ଟା ସେମ୍? 3400। 3400। ଦେଖୁନ୍। ଦେଖୁନ୍, ଏଇଟା ମାନେ ବିହାଘର ଲାଗି ତ ଇ କଲେକ୍ସନ ମାନେ ଏବେ ବହୁତ ଚାଲବା। ଆଉ ବହୁତ ଲୋକ ପସନ୍ଦ ବି କରୁଛନ୍ ଏଇ ଟାଇପ ରେ। 3400। 3400 ଟଙ୍କାରେ। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍, ସପ୍ଟା ଡିଜାଇନ ଉପରେ ମିଲନ ଡିଜାଇନ ଆସିଗଲା। ମିଲନ ଡିଜାଇନ। ହେଇ 3400। ସେମ୍ 3400 ଟଙ୍କା। ଏବେ ଦେଖିବା। ଏଇଟା ଗୋଟେ ଦେଖମା, ଇହାଦେ ବ୍ଲାଉଜ ପିସ୍ ଶାଢ଼ୀ ଦେଖମା। ଏବେ ଯାହା ଦେଖମା ସବୁ ବ୍ଲାଉଜ ସବୁ ବ୍ଲାଉଜ ପିସ୍। ଦେଖୁନ୍, 3800। 3800 ଟଙ୍କା। ଏ ପଙ୍ଖା ଡିଜାଇନ ଉପରେ ଅଛି ନା? ହଁ। ଇତାର ବିନା ବ୍ଲାଉଜ ପିସ୍ ରେ ବି ପାଇଯିବେ। ହଁ। ନାଇଁ ଦେଖେଇ, ଯେ ଘରକେ ଭିଜିଟ କରବେ ଦେଖେଇଦେମା। ଏଇଟା ବି 3800। 3800 ଟଙ୍କା। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। କେତେ ସାଇନିଂ ଆସୁଛେ। ଆଉ ତାର ଦେଖୁନ୍, ପର୍ପଲ କଲରରେ ଆସି ଯାଉଛେ ଏଇଟା। ହଁ, 3800। 3800 ଟଙ୍କା। ଏଇଟା ଗୁଟେ 3D ପ୍ୟାଟର୍ନରେ। 3D ପ୍ୟାଟର୍ନରେ। ଆଉ ଏନ୍ତା ଏତେ କେତେ ବଢିଆ ବଢିଆ କଲେକ୍ସନ ଦେଖୁନ୍। 3700। 3700, କମ୍ କମ୍ ପ୍ରାଇସରେ ବହୁତ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ। ଏ ସବୁଥିରେ ବ୍ଲାଉଜ ପିସ୍ ମିଲିଯିବା। ଏଇଟା ଏ ସବୁଥିରେ? 4000, ହଁ। 4000 ଟଙ୍କା। 4500। 4500 ଟଙ୍କାରେ। ବର୍ଡର ଡିଜାଇନ ବି ୟୁନିକ୍ ଅଛି ଦେଖୁନ୍। ଆଞ୍ଚଲ ଆଉ ବଡି ସେମ୍ ରହୁଛେ ନା? ସେମ୍ ରହୁଛେ। ଖାଲି କଲରଟା ଅଲଗା ଅଛି। ମିଲିଯିବା। ଦେଖୁନ୍ କେତେ ସାଇନିଂ ଅଛି, 4500। 4500। ତାର ବାଦ ଦେଖିଦେମା ଦେଖୁନ୍, ଏଇଟା ଗୁଟେ। 3800। 3800, ଶଙ୍ଖ ଡିଜାଇନ ଉପରେ। ଶଙ୍ଖ ଡିଜାଇନ ଉପରେ। ଏଇଟା ଗୁଟେ। ସବୁ ଲେଟେଷ୍ଟ ପ୍ୟାଟର୍ନ ଆଜି ଆସି ଯାଇଛେ ନା? ହଁ। ଏଇଟା ଗୁଟେ ଦେଖମା, 6500। 6500 ଦେଖୁନ୍। ଏଇଟା ଗୁଟେ ଆସିଗଲା। ଏଇଟା ଗୁଟେ ଦେଖମା, 5500। ଏଇଟା? 5500। 5500 ଟଙ୍କାରେ ରାଉଣ୍ଡ ଟେରାକୋଟା ଉପରେ ଅଛି। ରାଉଣ୍ଡ ଟେରାକୋଟା, ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଏଇଟା ବି 5500। ଏଇଟା ବି 5500। ସବୁ ଚଉଡ଼ା ବର୍ଡର ରହୁଛେ ନି? ହଁ। ଏଇଟା ଗୁଟେ ଦେଖମା, ପରବାହା ଡିଜାଇନ ଥି ଅଛେ। ହଁ। 5000। ଏଇଟା? 5000। 5000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସି ଯାଇଛେ। ସ୍କର୍ଟ ବର୍ଡରରେ ଅଛେ। ଆଉ ତାର ଫୁଲ ବଡି। 5500। 5500। ଇତାର ଗୁଟେ 8000 ବାଲା ବି ଆସେ ନା? ହଁ, ଆଏସି। ସେଟା ଆଉ ଚଉଡ଼ା ବର୍ଡର ଥିସି, ମାଛ ବର୍ଡର ଥିସି। ଅଛେ ଆମର ପାଖେ, ଲେକିନ୍ ନାଇଁ ଦେଖେଇ, ଭିଡିଓ ଥି ଲମ୍ବା ହେଇଯିବା। ଏଇଟା ଫୁଲ ବର୍ଡର ବୋଲି ପ୍ରାଇସ୍ ଟିକେ କମ୍ ଅଛି ନାଇଁ କେଁ? କମ୍ ଅଛି। ଏଇଟା 5300। ଏଇଟା 5300 ଟଙ୍କା। ଏଇଟା ଗୁଟେ ଦେଖୁନ୍, ମଲ୍ଟି କଲରରେ ଆସିଗଲା। ମଲ୍ଟି କଲରରେ ଆସିଯିବା। ଇତାର ଗ୍ରୀନ ବି ଗୁଟେ ଆଏସି ନା? ହଁ, ଗ୍ରୀନ ବି ଆଏସି ଆଉ ମେହେନ୍ଦି କଲର ବି ଆଏସି। ଆଉ ଏଇଟା ହଉଛେ ଦେଖୁନ୍, ରେଡ କଲର। 5200। 5200 ଟଙ୍କା। ଆଉ ଗୁଟେ ଦେଖମା, ଦେଖୁନ୍, ପୁରା ହାତୀ ଘୋଡା ଅଛେ, କେତେ ବଡ ହାତୀ ଅଛେ ଦେଖୁନ୍। ଏଇଟା ଖୁଲିକିନା ଦେଖମା, ଶାଢୀର ଲୁକ୍ ଟା କେତେ ସୁନ୍ଦର ଆସବା। ଏଇଟା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍, ଝୁଟି ଡିଜାଇନ ଉପରେ ଅଛି। ଡିଜାଇନ ଥି ଅଛି। ଆଉ ଏଇଟା ହଉଛେ ବଡି କେ। ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା ଏତାର କାଣା ରହବା? 6500। 6500 ଟଙ୍କାରେ। ଦେଖୁନ୍, 6500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ଗୁଟେ ଦେଖୁନ୍, 5000ରେ। ଏଇଟା 5000 ଟଙ୍କା। ହଁ। ତାର ବାଦ ଏଇଟା ଗୁଟେ ଆସିଗଲା। ଏଇଟା ଇହାଦେ ଆମେ ଡବଲ ବର୍ଡର ଦେଖମା। ରୁଦ୍ରାକ୍ଷ ବର୍ଡରରେ। ରୁଦ୍ରାକ୍ଷ ବର୍ଡରରେ। ଏଇଟା ଛତର ଡିଜାଇନରେ ଅଛି ନା? ଛତର ଡିଜାଇନରେ ଅଛି। ଛତର ଡିଜାଇନ ଉପରେ ଅଛି। ତାର ଆଁଚଲ। ଏଇଟା ହଉଛି ଆଁଚଲଟା, ଆଉ ଏତାର ଫୁଲ ବଡିଟା ଦେଖୁନ୍। ଆଉ ଏତାର ପ୍ରାଇସ୍ ଟା? 5000। 5000 ଟଙ୍କାରେ। ତାର ସବୁ ଅଲଗା କଲର, ଅଲଗା ଡିଜାଇନ ବି ପାଇଯିବେ। ସେମ୍ ଏଇଟା 5000 କଲେକ୍ସନ। 5000 ରେଞ୍ଜରେ। ଦେଖୁନ୍, ମାତ୍ର 5000 ଟଙ୍କାରେ ଗଦା ଗଦା କଲେକ୍ସନ ଏଇଟା ସବୁ ଆସିଯାଇଛି। ଯେନ୍ଟା ନେବେ 5000 ଟଙ୍କା ଦେଖୁନ୍। 5000। ଯାହାକି ଯେନ୍ଟା ଭଲ ଲାଗୁଛେ ଟିକେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନରେ ଫ୍ଲୋ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ଆଉ ଟିକେ ଜଲଦି ଜଲଦି ଟିକେ ବୁକିଂ କରୁନ୍, କାଏଁ କି ବିହାଘର ସିଜନ ଆସିଗଲାନ, ଆଉ ବହୁତ ଜଲଦି ଏଇଟା ଷ୍ଟକ୍ ଆଉଟ୍ ହେଇଯିବା। ଡବଲ ବର୍ଡର ହେ। ଏଇଟା ୱାନ୍ ସାଇଡ୍ ଡବଲ ବର୍ଡର। ହଁ, ଦେଖୁନ୍। ଏଇଟା ଗୁଟେ ୟୁନିକ୍ ଲାଗୁଛେ। 5500। 5500 ଟଙ୍କା ଦେଖୁନ୍। ତାରପରେ ଦେଖୁନ୍, ବକ୍ସ ପ୍ୟାଟର୍ନରେ ମାଛ ଡିଜାଇନ। ମାଛ ଡିଜାଇନ। ବକ୍ସ ପ୍ୟାଟର୍ନ ମାଛ ଡିଜାଇନ। ଆଉ ଏଇଟା ହଉଛି 5300। 5300। ହଁ। ଏଇଟା ଗୁଟେ ଆସିଗଲା ସୁମତି କଲର। ଷ୍ଟାଣ୍ଡାର୍ଡ ବର୍ଡରରେ ସୁମତି କଲର। 6500। 6500 ଟଙ୍କା। ତାର ବାଦ ଏଇଟା ତାଜମହଲ ଡିଜାଇନ ନର୍ତ୍ତକୀ ଅଛେ। ଇଟା ଡବଲ ବର୍ଡର ବି ଆସି ଯାଏସି ନା? ହଁ, 6500। 6500। ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। Standard border. ଏଇଟା ଗୁଟେ ଏଇଟା ବି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର। 6500। ଆଜିକାଲି ତ ଆମର ସବସ୍କ୍ରାଇବର ମାନେ ଇଟା ବେଶୀ ପସନ୍ଦ କରୁଛନ୍ ଷ୍ଟାଣ୍ଡାର୍ଡ ବର୍ଡର ଉପରେ। ଦେଖୁନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଆଇଛେ ଷ୍ଟାଣ୍ଡାର୍ଡ ବର୍ଡରରେ। 6500। 6500 ଟଙ୍କାରେ। ଏଇଟା ଗୁଟେ ଆସିଗଲା, ଦେଖୁନ୍, ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ନା ସବୁ? ଷ୍ଟାଣ୍ଡାର୍ଡ ବର୍ଡର, ମାଛ ବର୍ଡର, 6500। 6500 ଟଙ୍କା। ଏଇଟା ଗୁଟେ କଲେକ୍ସନ, ଦେଖୁନ୍, ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଦେଖୁନ୍, ମାଛ ଧଡ଼ିରେ ଅଛି। 6500। 6500 ଟଙ୍କା। ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ରେଡ୍ ଅରେଞ୍ଜ କଲର ନା? ଅରେଞ୍ଜ ଆଉ ଗ୍ରୀନ। 6500, ହଁ। 6500 ଟଙ୍କା। ତାର ବାଦ ଏଇଟା? ଏଇଟା ବି ଗୁଟେ ଦେଖମା, ପେରେ ପେରେ ମେଡେଲ ଚଉଡ଼ା ବର୍ଡର ଅଛେ। ହେଇ 6500। ପୁରା ଲେଟେଷ୍ଟ କଲେକ୍ସନ, ମାନେ ୟୁନିକ୍ ଡିଜାଇନ ଉପରେ ଦେଖୁନ୍। ଏଇଟା ସପ୍ଟା ଡିଜାଇନ ଉପରେ ଅଛି। ଡିଜାଇନ ଉପରେ ଅଛି। ସିଙ୍ଗଲ ସପ୍ଟା। ହଁ। ଏଇଟା ପାଟ ବର୍ଡରରେ ସିଙ୍ଗଲ ସପ୍ଟା। ଆଁଚଲ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛି ଫୁଲ ବଡି। 6500। 6500 ଟଙ୍କା। ଏଇଟା ଗୁଟେ ଆସିଗଲା। ଏଇଟା ବି ସିଙ୍ଗଲ ସପ୍ଟାରେ ଆସିଗଲା। ସିଙ୍ଗଲ ସପ୍ଟା, ଲହରୀ ସପ୍ଟାରେ ଅଛେ। ଦେଖୁନ୍ ତାର ଆଁଚଲ। ଏଇଟା ହଉଛି ଆଁଚଲଟା। ଆଉ ଫୁଲ ବଡିଟା ଟିକେ ଦେଖମା। ଆଉ ଏଟାର ପ୍ରାଇସ୍ ଟା? 7000। 7000 ଟଙ୍କା। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବି ରେଡ୍ କଲର ସିଙ୍ଗଲ ସପ୍ଟା। ଦେଖୁନ୍। ଏଟା ହଉଛେ ଆଁଚଲଟା। ଏଟା ତାର ବଡି ସାଇଡ୍ ର ୱାର୍କ। କେତେ ସୁନ୍ଦର ଲାଗୁଛେ ଦେଖୁନ୍, 7000 ଟଙ୍କାରେ ବହୁତ ସୁନ୍ଦର କଲେକ୍ସନ ଟେ। ଦେଖୁନ୍, ସବୁ ସପ୍ଟା ଡିଜାଇନ ମାନେ ଅଲଗା ଅଲଗା ପ୍ୟାଟର୍ନ ଥି ଅଛେ। ଦେଖୁନ୍, ତାର ଆଁଚଲରେ କେତେ ବଡ ମୟୂରଟେ ଅଛେ। ଏଟା ହଉଛେ ଆଁଚଲଟା, ଆଉ ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟା ବି 7000। 7000 ଟଙ୍କା। ହଁ। ଦେଖୁନ୍, ଯାହାକେ ଦରକାର ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍। ଦେଖୁନ୍। ଏଟା ଗୁଟେ ଏଟା ସିଙ୍ଗଲ ଧଡ଼ିରେ ଦୁଇ ଲାଇନ ସପ୍ଟା ଅଛେ। ଆଉ ଡବଲ କଲର ବି ଆସି ଯାଉଛି ନା? ଡବଲ କଲର ଆଉଛେ, ଆଁଚଲ ବି ଦେଖୁନ୍। ଦେଖୁନ୍। ପୁରା କଲରିଂ ହେଇଛେ ଆଁଚଲଟା। ବିହାଘରିଆ କଲେକ୍ସନ ଟେ ପୁରା। ହଁ। ଏଟାର ପ୍ରାଇସ୍ ଟା? 7500। 7500। ଆଉ ଗୁଟେ ଦେଖମା ସିଙ୍ଗଲ ଧଡ଼ିରେ ସପ୍ଟା ଡିଜାଇନ। ସିଙ୍ଗଲ ଧଡ଼ିରେ ସପ୍ଟା ଡିଜାଇନ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ରେ ସପ୍ଟା ଅଛି ଦେଖୁନ୍। ଏଟା ହଉଛେ ଆଁଚଲ, ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? 7500। 7500 ଟଙ୍କା। ଦେଖୁନ୍, ଏଟା ରାମା ଗ୍ରୀନ ରେ ଅଛି। ଡବଲ ଲାଇନ ସପ୍ଟା। ଡବଲ ସପ୍ଟା ରାମା ଗ୍ରୀନ ରେ। ରାମା ଗ୍ରୀନ ଆଉ ବ୍ଲୁ। ଆଉ ଏଟା ହଉଛେ ଆଁଚଲ, ଏଟା ଫୁଲ ବଡିଟା, ମୟୂର ଡିଜାଇନ ଅଛି ନା? 7500। 7.5। ଆଉ ଯେନ୍ଟା ସିଙ୍ଗଲ ସପ୍ଟା ଥିଲା 7000। 7000। ସେଟା 7000 ଥିଲା, ଏଟା 7.5। ମେହେନ୍ଦି କଲର ଉପରେ ଦେଖୁନ୍ ତାର ଆଁଚଲ। ଏଥିର ସପ୍ଟାଟା ବି ଦେଖୁନ୍, ପୁରା ପ୍ଲସ୍ ପ୍ଲସ୍ ରହିଛେ, ବହୁତ ସୁନ୍ଦର ଲାଗୁଛେ। ଏଟା ଗୋଟେ ଆସିଗଲା। ଏଟା ଗୋଟେ ଦେଖୁନ୍, ପର୍ପଲ ଆଉ କଫି କଲର ରେ। କଲର ଇତାର ଡିଜାଇନ ମାନେ ଦେଖୁନ୍, ପୁରା ଉଲା ହେଇଛେ। ଏଥି ଡିଜାଇନ ମାନେ। ହଁ। ଏଟା ଡବଲ ସପ୍ଟା ଉପରେ ନା? ଡବଲ ସପ୍ଟାରେ। ତଲେ ଉପରେ ସପ୍ଟା ଅଛି, ଆଁଚଲଟା ଭିତରେ ସପ୍ଟା ଅଛି। କଫି। କଫି ଆଁଚଲ। ଏଟା ହଉଛେ ଫୁଲ ବଡି। 7700। 7700 ଟଙ୍କାରେ। ଦେଖୁନ୍, କଲେକ୍ସନ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। କଲରରେ। ଏଟା ଗୋଟେ ପର୍ପଲ କଲର ଉପରେ। ପର୍ପଲ ଆଉ ବ୍ଲୁ କଲର। ଏଟା ହଉଛେ ଆଁଚଲ। ଆଉ ଫୁଲ ବଡିଟା ଟିକେ ଦେଖମା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 7800। 7800 ଟଙ୍କା। ଦେଖୁନ୍, ଏଟା ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଷ୍ଟାଣ୍ଡାର୍ଡ ବର୍ଡର ରେ ଫିର ଷ୍ଟାର ସପ୍ଟା। ଷ୍ଟାଣ୍ଡାର୍ଡ ବର୍ଡର ରେ ଷ୍ଟାର ସପ୍ଟାର ବେଷ୍ଟ କଲେକ୍ସନ। ଆଁଚଲ। ଏଟା ହଉଛେ ଆଁଚଲ। ବ୍ଲାଉଜ ରେ ବି ଷ୍ଟାର ସପ୍ଟାର କାମ ହେଇଛେ। ଆଉ ଏଇଟା ଆଁଚଲ ରେ, ବ୍ଲାଉଜ ରେ, ବଡି ରେ ସବୁଥିରେ ଷ୍ଟାର ସପ୍ଟା ଆସି ଯାଉଛେ। ଏଥିର ପ୍ରାଇସ୍ ଟା 8500। 8500 ଟଙ୍କା। ଦେଖୁନ୍। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ଅଛି, ଏଟା ସ୍କାଏ କଲର ରେ ନା? ସ୍କାଏ ଆଉ ରେଡ୍ କଲର ରେ। ଆଉ ଏଟା ହଉଛେ ଆଁଚଲଟା। ଦେଖୁନ୍, ଯାହାକେ ସପ୍ଟାର କଲେକ୍ସନ ଦରକାର, ଆପଣ ମାନେ ଥରେ ଅମୃତା ମେହେରଙ୍କର ଘରକେ ଭିଜିଟ କରୁନ୍। ଏଥିର ପ୍ରାଇସ୍ ଟା 8500। 8500 ଟଙ୍କାରେ। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ବି ସପ୍ଟା ଡିଜାଇନ, ଡବଲ ସପ୍ଟା। ଏଟା ବି ସପ୍ଟା ଡିଜାଇନ। ଷ୍ଟାର ସପ୍ଟାରେ ଆସି ଯାଉଛେ। ଏଟା ସୁମତି କଲର ଆଉ କଫି କଲର ଅଛି। ଏଟା ହଉଛେ ଆଁଚଲଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଥିର ପ୍ରାଇସ୍ ଟା 9000। 9000 ଟଙ୍କା। ଏଟା ଗୋଟେ ରାମା ଗ୍ରୀନ। ରାମା ଗ୍ରୀନ, ଛୋଟ ଛୋଟ ଲାଇନ ସପ୍ଟା। ହଁ। ଦେଖୁନ୍, ବହୁତ ଲୋକ ବଡ ସପ୍ଟା ତ ପସନ୍ଦ ନାଇଁ କରନ୍, ଛୋଟ ସପ୍ଟା ଉପରେ ଯାହାକେ ପସନ୍ଦ ଦେଖୁନ୍, ଏଟା ନେଇ ପାରବେ ଆପଣ ମାନେ। ତାର ଆଁଚଲ। ଏଇଟା ହଉଛେ ଫୁଲ ବଡିଟା ତାର। ଫୁଲ ବଡି, 8500। 8500 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ବର୍ଡର ରେ। ଚାର ଲାଇନ ସପ୍ଟା ଅଛି। ଚାର ଲାଇନ ସପ୍ଟା। ଚାର ଲାଇନ ସପ୍ଟା ଉପରେ ଏଇଟା ଗୋଟେ ଆସିଗଲା। ତାର ଆଁଚଲ। ଏଇଟା ହଉଛେ ଆଁଚଲଟା ତାର। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସ୍ ଟା କାଣା ରହବା? 8600। 8600 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ବି ସପ୍ଟା ଡିଜାଇନ ଉପରେ ଆସିଗଲା। ସପ୍ଟା ଡିଜାଇନ। ଏଇଟା ହଉଛେ ଆଁଚଲଟା। ଆଁଚଲ। ଆଉ ଫୁଲ ବଡିଟା ଦେଖମା। ଆଉ ତାର ପ୍ରାଇସ୍ ଟା? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖିଦେମା ନେକ୍ସଟ କଲେକ୍ସନ। ଏଇଟା ଷ୍ଟାର ସପ୍ଟାରେ ନା? ଷ୍ଟାର ସପ୍ଟା। ଆଉ ଏଇଟା ହଉଛେ ଆଁଚଲଟା ଦେଖୁନ୍। ଆଉ ଫୁଲ ବଡି ଦେଖମା। ପ୍ରାଇସ୍ ଟା ଏଇଟାର କାଣା ରହବା? 9500। 9500 ଟଙ୍କା। ଥମ୍ବନେଲ ର ଶାଢୀ ନା? ଏଇଟା ଆମର ଥମ୍ବନେଲ ର ଶାଢୀ। ଏଇଟା ବି ଷ୍ଟାର ସପ୍ଟା ମିଲନ ଡିଜାଇନ ଅଛି। ମିଲନ ଡିଜାଇନ ଅଛି, ସିଙ୍ଗଲ ଧଡ଼ି ଅଛି। ଦେଖୁନ୍ ଆଁଚଲ। ଏଇଟା ହଉଛେ ଆଁଚଲଟା ଆଉ ଫୁଲ ବଡିଟା ଦେଖୁନ୍। ଏଇଟାର ପ୍ରାଇସ୍ ଟା କାଣା ରହୁଛେ? 8500। 8500 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍। ଅଫିସିଆଲ ପ୍ୟାଟର୍ନ ଟେ। Official pattern. ତଲେ ଡବଲ ଲାଇନ ଅଛେ, ଫେରା ଡିଜାଇନ ଅଛେ। ଏଇଟା ହଉଛେ ଆଁଚଲଟା। ଆଁଚଲ, ଆଁଚଲ ଭିତରେ ଦେଖୁନ୍ ମୟୂରର କାମ ହେଇଛେ। ଏଇଟା ହଉଛେ ଫୁଲ ବଡି ଦେଖୁନ୍। ଆଉ ଏଇଟାର ପ୍ରାଇସ୍ ଟା? 9000। 9000 ଟଙ୍କାରେ। ଏଇଟା ଗୋଟେ ମସ୍ତ ଲାଗୁଛେ ଦେଖୁନ୍। ଆଉ ତାର ଡବଲ ବର୍ଡର ଉପରେ ଏଇଟା ଡବଲ ସପ୍ଟା ଅଛି। ଆଁଚଲଟା ସିନେରୀ ଆଁଚଲ ଦେଇଛେ ନା? ହଁ। ଏଇଟା ବ୍ଲାଉଜ ରେ ୱାର୍କ ବି ଅଛି। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଆସି ଯାଉଛେ। ଫୁଲ ବଡିଟା ଦେଖିଦଉନ୍। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 8800। 8800 ଟଙ୍କାରେ। ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ଦେଖୁନ୍। ଏଇଟା ଫାର୍ଷ୍ଟ ଆଁଚଲଟା ଏଇଟା ଦେଖିଦେମା ଦେଖୁନ୍। ଏଇଟା ହଉଛେ ଆଁଚଲଟା ଆଉ ଫୁଲ ବଡିଟା ଦେଖମା। ଦେଖୁନ୍, ବେଷ୍ଟ କଲେକ୍ସନ ପୁରା। ସବୁଥିରୁ ତ ମତେ ଇ କଲେକ୍ସନଟା ପସନ୍ଦ ଲାଗଲା। ଆପଣମାନଙ୍କୁ କେନ୍ଟା ଭଲ ଲାଗଲା ଟିକେ କମେଣ୍ଟ ସେକ୍ସନରେ ଜଣାବେ। ଇତାର ପ୍ରାଇସ୍ ଟା? 9800। 9800 ଟଙ୍କା, ୟୁନିକ୍ କଲେକ୍ସନ ପୁରା। ଦେଖୁନ୍। ଦେଖୁନ୍, ଇଟା ଗୁଟେ ଆସିଗଲା। ଇଟା ହଉଛେ ଆଞ୍ଚଲଟା, ରେଡ୍ କଲର ଉପରେ ଅଛେ, ଆଉ ଫୁଲ ବଡିଟା ଦେଖମା। ଦେଖୁନ୍, ଇତାର ପ୍ରାଇସ୍ ଟା? 7800। 7800। ସାରା ମାର୍କେଟ ଖୁଜଲେ ବି ଏତେ ନୂଆ ନୂଆ ପ୍ୟାଟର୍ନରେ ସପ୍ଟା ଡିଜାଇନ ଆପଣମାନେ ଆଉ କାହିଁ ବି ପାଇ ନା ପାରନ୍। ପାଟ ଭଳିଆ ପୁରା ସାଇନ୍ ଆସୁଛେ ନା? ହଁ। ଇଟା ହଉଛେ ଆଞ୍ଚଲଟା। ପୁରା ଲାଇଟ୍ କଲରରେ ଅଛେ। ହଁ। ଷ୍ଟାର ସପ୍ଟା ବି ଅଛେ। 8500। 8500 ଟଙ୍କାରେ ଆପଣଙ୍କୁ ପାଟ ଭଳିଆ ଶାଢୀଟେ ଏଇଟା ମିଲି ଯାଉଛେ। ଆଉ ଏଇଟା ଗୋଟେ ଆସିଗଲା, ଏଇଟା ଅଛି ଛଅ ବର୍ଡର। ଛଅ ବର୍ଡର। ଏଇଟା ଦେଖୁନ୍, ଉପରେ ଦୁଇ ବର୍ଡର, ତଲେ ଦୁଇ ବର୍ଡର, ମଝିରେ ଦୁଇ ବର୍ଡର। ଏ ବ୍ଲାଉଜ ପିସ୍ ବି ଅଛି। ଏଇଟା ଆଞ୍ଚଲଟା, ଏଇଟା ବ୍ଲାଉଜ ପିସ୍ ଆସି ଯାଉଛେ। ଅଛି। ଏଥିର ପ୍ରାଇସ୍ ଟା 9500। 9500 ଟଙ୍କା। ଏଇଟା ଗୋଟେ ଦେଖମା। ଏଇଟା ଗୋଟେ ଦେଖମା, ଦେଖୁନ୍। ପ୍ୟାରଟ ଗ୍ରୀନ ରେ ବ୍ଲୁ କଲର। ଏଇଟା ହଉଛେ ଆଞ୍ଚଲଟା, ତାର ଝୁଣ୍ଟି କାମ ହେଇଛେ ନା? ହଁ, ଏଥିରେ ବି ବ୍ଲାଉଜ ପିସ୍ ରେ ୱାର୍କ ଅଛି। ଓ, ସେମ୍ ୱାର୍କ ପୁରା। ଆଗର ଯେନ୍ତା ଥିଲା, ଏନ୍ତା ସେମ୍ ଅଛି ନା? ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଫୁଲ ବଡି, 9500। 9500 ଟଙ୍କା। ତାର ବାଦ ଏଇଟା ଆସିଗଲା। ଏଇଟା ଗୋଟେ ଦେଖୁନ୍, ମାଛ ଡିଜାଇନ ରେ ଅଛି। ସପ୍ଟାଟା ମାଛ ଡିଜାଇନ ରେ ହେଇଛେ। ମାଛ ଡିଜାଇନ ସପ୍ଟା। ହଁ। ମିଲନ ସପ୍ଟା ହେଇଛେ ନା? ମିଲନ ସପ୍ଟା ହେଇଛେ। ଆଉ ଏଇଟା ହଉଛେ ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲଟା। ଛଅ ବର୍ଡର ଉପରେ ଆସି ଯାଉଛେ ଏଇଟା। ଆଉ ଏଇଟା ଫୁଲ, ଏଥିରେ ବ୍ଲାଉଜ ପିସ୍ ଆସୁଛେ? ହଁ, ବ୍ଲାଉଜ ପିସ୍ ଆସିଯିବା। ଏଇଟା ହଉଛେ ଫୁଲ ବଡି। ଏଇଟା 10,500। 10,500 ଟଙ୍କା। ତାର ବାଦ ଦେଖିଦେମା, ଏଇଟା ଗୋଟେ ମେହେନ୍ଦି କଲର ଉପରେ ଆସିଗଲା, ଦେଖୁନ୍। ମେହେନ୍ଦି ଆଉ କଫି। ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଆଉ ତାର ଆଞ୍ଚଲଟା ଟିକେ ଦେଖୁନ୍। ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା। ଏଇଟା ଦେଖୁନ୍, ତାର ବ୍ଲାଉଜ ପିସ୍ ରେ ପୁରା ଫୁଲ ବଡି ୱାର୍କ ହେଇଛେ। ଆଉ ଏଥିରେ ବି ସପ୍ଟା ଡିଜାଇନ ଆସି ଯାଉଛେ ନା? ବ୍ଲାଉଜ ପିସ୍ ରେ ବି ହାତେ ବି ଷ୍ଟାର ସପ୍ଟା ଅଛି। ହଁ। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଦେଖୁନ୍, ଆଉ ତାର ପ୍ରାଇସ୍ ଟା? 10,500। 10,500 ଟଙ୍କା। ଏଇଟା ଆଉ ଗୋଟେ ଦେଖମା। ଏଇଟା ବି ଆମର ଥମ୍ବନେଲ ଶାଢୀ। ଆମର ଭିଡିଓରେ ବି ଲାଷ୍ଟ ଶାଢୀ। ହଁ। ଆଉ ଏଇଟା ତାର ଆଞ୍ଚଲଟା ଟିକେ ଦେଖମା। ତାର ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା। ଏଇଟା ଏଥି ବି ବ୍ଲାଉଜ ପିସ୍ ରେ ପୁରା ଫୁଲ ବଡି କାମ ହେଇଛେ। ଫୁଲ ୱାର୍କ କାମ ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଫୁଲ ବଡି। ପୁରା ମିଲନ ସପ୍ଟା ଉପରେ ବହୁତ ସୁନ୍ଦର କଲେକ୍ସନ ଟେ ଦେଖୁନ୍। ଆଉ ପୁରା ବେଷ୍ଟ କଲେକ୍ସନ। ହଉଛେ 10,500। ବେଷ୍ଟ କଲେକ୍ସନ ଟେ ଏଇଟା ଆସି ଯାଇଛେ। ଆଉ ଇନୁ ତ ଆଉ ବି ବହୁତ ସାରା ଏନ୍ତା କଲେକ୍ସନ ଅଛି ଦେଖୁନ୍, ବହୁତ ସାରା କଲେକ୍ସନ ଲଗା ବି ହେଇଛେ। ଆଉ ଇନୁ ବି ଆପଣମାନଙ୍କୁ ସବୁ କଲେକ୍ସନ ମିଲିଯିବା, ଫେନ୍ସି ଉପରେ ବି ମିଲି ଯାଉଛି ନା ଏଇଟା? ହଁ। କଟନ ଉପରେ? କଟନ ଉପରେ ମିଲିଯିବା, ପୁରା ବିହା କରିଆ ସବୁ ସେଟଅପ୍ ମିଲିଯିବା। ଆଉ ଇନକି ଆପଣ ମାନେ ଯଦି ଭିଜିଟ କରୁଛନ୍ ତ ବହୁତ ବଢିଆ ବଢିଆ କଲେକ୍ସନ ପୁରା ଲୋଏଷ୍ଟ ପ୍ରାଇସ ରେ ନେଇକରି ଯାଇପାରିବେ। ଆଉ ଜଣେ ଆସିଲେ ତ କେହି ଖାଲି ହାତେ ନାଇଁ ଫୁଚନ୍। ଆଉ ଏତେ ବଢିଆ ବଢିଆ କଲେକ୍ସନ ଅଛି, ଆପଣ ମାନେ ଥରେ ଖାଲି ଭିଜିଟ କରୁନ୍ ଆଉ ଦେଖିକରି ଯାଉନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ଅଛି ଯେ। ଆଉ ଆପଣ ମାନଙ୍କୁ ଯାହାକି ଯେନ୍ଟା ଭଲ ଲାଗୁଛେ ଟିକେ ଜଲଦି ଜଲଦି ବୁକିଂ କରୁନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମର ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।